Hello everyone, good morning. ଆଉ ବହୁତ ଦିନ ବାଦ ମୁଇଁ ଫିର୍ ଗୁଟେ ନୂଆ ବ୍ଲଗ୍ଟେ ନେଇକିରି ଆଇଛେ। I Hope ଆପଣମାନଙ୍କୁ ଇ ଭିଡ଼ିଓଟା ଭଲ୍ ଲାଗ୍ବା। ଆଉ ଇଟା ଥିଲା 19 ତାରିଖର ଭିଡ଼ିଓ। ତ ରାଖୀ ପୁନି ବି ଥିଲା ଆଉ ଶ୍ରାବଣ ମାସର ଲାଷ୍ଟ ସୋମବାର ବି ଥିଲା। ତ ଭାବଲୁ କିନ୍ କିନ୍ ଟିକେ ବୁଲି ଆସିକିରି ଭଲ୍ ଲାଗ୍ବା ବୋଲି। ତ ଆମେ ଇଟା ଯାଉଛୁଁ ବାରବଖରା। ଆଉ ଦେଖୁନ୍ କେତେ ମସ୍ତ ଭ୍ୟୁ ଅଛେ। ଆଉ ବର୍ଷା ପାଗ୍ ବି କରୁଥିଲା। 18 ତାରିଖ ବହୁତ ବର୍ଷା ହଉଥିଲା, ତ ପୁରା ତ ଯିବାର ଚାନ୍ସ ହି କମ୍ ଥିଲା। ତ 19 ତାରିଖ ହେନ୍ତା ପାଗ୍ କରିଥିଲା, ଫିର୍ ବି ଆମେ ବାହାରଲୁ ଯିବାର୍ ଲାଗି। ଆଉ ପୁରା ଭ୍ୟୁ ମସ୍ତ ଥିଲା, ଆଉ ଯାଉଥିଲୁ ବେଲେ ବର୍ଷା ପାଗ୍ ବି କରୁଥିଲା, ତ ବହୁତ ବଢ଼ିଆ ଲାଗୁଥିଲା। ଆଉ ଆମେ ଇଟା ପହଞ୍ଚି ଗଲୁନ, ଆଉ ଟିକେ ଭିତରକେ ଗଲେ ଅଛେ ସେ ବାରବଖରା ଝରଣାଟା, ଆଉ ସେନୁ ଗୁଟେ ଶିବ ମନ୍ଦିର ବି ଅଛେ। ଆଉ ଦେଖୁନ୍, ଇଟା ପହଲାରୁ ଗୁଟେ ଅଛେ ହୋଟେଲ ରେଷ୍ଟୁରାଣ୍ଟ ବାଗିର କରାହେଇଛେ। ଇଟା ବୀର ସୁରେନ୍ଦ୍ର ସାଏଙ୍କର ସ୍ମାରକୀ, ଯେନ୍ଟା ବହୁତ ବଢ଼ିଆ କରି କରାହେଇଛେ, ଗୁଟେ ଗାର୍ଡେନ ହିସାବରେ କରାହେଇଛେ, ଆଉ ବହୁତ ସୁନ୍ଦର ଲାଗୁଛେ ସେ ଜିନିଷଟା ଦେଖବାର୍ ଲାଗି। ଆଉ ପିକନିକ୍ ମାନଙ୍କର ଲାଗି ବହୁତ ବଢ଼ିଆ ଅଛେ, ସେମାନଙ୍କୁ ରାନ୍ଧବାର୍ କେ ନାଇଁ ପଡ଼େ କି ଧରିକିରି ଆସବାର୍ କେ ବି ନାଇଁ ପଡ଼େ। ସେମାନେ ଇନୁ ଆରାମସେ ଖାଇ ପାରବେ, ସେମାନଙ୍କର ଲାଗି ବହୁତ ସୁବିଧା ଭଲସେ କରାହେଇଛେ ଏଇଟା। ଆଉ ବହୁତ ବଢ଼ିଆ କରି ଏଇଟା ସଜେଇଛନ୍, ଭଲ୍ ଲାଗୁଛେ, ସେଟା ଦେଖବାର୍ ଲାଗି ଭଲ୍ ଲାଗୁଛେ। ଆଉ ଯେନ୍ ଆମର୍ ସ୍ୱାଧୀନତା ସଂଗ୍ରାମୀ ଥିଲେ, ବୀର ସୁରେନ୍ଦ୍ର ସାଏ, ଇଂରେଜ ମାନଙ୍କର ସାଙ୍ଗେ ଲଢ଼ିଥିଲେ, ସେମାନଙ୍କର କିନି ବହୁତ ବଢ଼ିଆ ବଢ଼ିଆ ପ୍ରତିମୂର୍ତ୍ତି ମାନେ ଏଇଟା ବନା ହେଇଛେ, ଯେନ୍ଟା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ଆଉ ସେନ୍କି ଗଲେ ତ ଆପଣ ମାନେ ବିଲକୁଲ ଆସି ହିଁ ନାଇଁ ପାରନ୍, ଯେନ୍ତା ପୁରା ମନ ମୋହି ନେବା ହେନ୍ତା ଜିନିଷ୍ ମାନେ ବନା ହେଇଛେ ଏଇଟା ମାନେ। ଆଉ ସେନୁ ଅଟକି ଯିବେ। ଆମେ ତ ଗଲୁ କି ଆଉ ଆସବାର୍ କେ ଇଚ୍ଛା ହିଁ ନାଇଁ ଲାଗଲା। ହେତେ ଦୂରୁ ତ ସଫର କରିକିରି ହେନ୍ତି ଯାଇଥିଲୁ। ଆଉ ସେନୁ ଇ ସବୁ ଜିନିଷ୍ ଦେଖିକିରି ପୁରା ଅଟକି ନେଲୁ, ବସି ନେଲୁ ବନେଇକି ଏତେ ଅଧା ଘଣ୍ଟା ପାଖକି। ଆଉ ବସଲୁ, ଫଟୋ ଫୁଟା ହେଲୁ, ଦେଖଲୁ, କଥାବାର୍ତ୍ତା ହେଲୁ ଆଉ ପଲେଇ ଆସଲୁ। ଆଉ ଯେନ୍ ଦିନ ଆମେ ଯାଇଥିଲୁ ନା, ସେନେ ସେଦିନ ଖାଲି ଯେନ୍ ଯେନ୍ ମାନେ ଅର୍ଡ଼ର ଦେଇଥିଲେ ନା, ସେଦିନ ହିଁ ତାକର୍ ରନ୍ଧା ହେଇଥିଲା। ତ ଆମେ ବସଲୁ ଘେ, ତାପରେ ଫେର୍ ଆମେ ନାସ୍ତା ବି ବନା ହେଇଥିଲା ସେନୁ, ତ ସେନୁ ଆମେ ସେଟା ଘିନିକିରି ଫେର୍ ଆମେ ଆସଲୁ। ଆଉ ଏଇଟା ହଉଛି ଟିକେଟ୍ ସେଣ୍ଟର, ଯେନ୍ଟା କି ସେ ଭିତରକେ ଯିବାର ଆଗରୁ ଏଇଟା ଟିକେଟ୍ କାଟୁଥିଲେ, ତାପରେ ଫେର୍ ଆଗକେ ଭିତରକେ ଯିବାର। ਪਟੋਲਾ ਬਣ ਕੇ, ਕੰਨਾਂ ਦੇ ਵਿੱਚ ਪਿੱਪਲ ਪੱਤੀਆਂ ਪਾਈ ਚੂੜਾ ਖਣਕੇ। ਬਣ ਠਣ ਕੇ ਮੁਟਿਆਰਾਂ ਆਈਆਂ ਪਟੋਲਾ ਬਣ ਕੇ, ਕੰਨਾਂ ਦੇ ਵਿੱਚ ਪਿੱਪਲ ਪੱਤੀਆਂ ਪਾਈ ਚੂੜਾ ਖਣਕੇ। ਮੇਰੇ ਸੋਹਣਿਆ, ਸੋਹਣਿਆ ਵੇ, ਵੇ ਮਾਹੀ ਮੇਰਾ ਕਿੱਥੇ ਨਹੀਂ ਓ ਦਿਲ। ତ ଫାଇନାଲି ଆମେ ସେ ଜାଗାକେ ପହଞ୍ଚି ସାରଲୁନ, ଆଉ ବହୁତ ଦେର୍ ସଫର କଲା ବାଦ ଆମେ ଆସଲୁ। ଆପଣମାନେ ଦେଖିକିରି ଜାନି ପାରୁଥିବେ, ଅନ୍ଦାଜା ଲଗେଇ ପାରୁଥିବେ କି କେତେ ଭିଡ଼ ଥିଲେ ଯେ। ହେନ୍ତେ ବି ଶ୍ରାବଣ ମାସର ଲାଷ୍ଟ ସୋମବାର ଥିଲା, ତ ସମସ୍ତେ ଏନ୍ତି ହି ଭାବୁଥିବେ କି ଯାଇକିରି ବୁଲି ବୁଲା ଟିକେ ଏନ୍ଜୟ କରିକିରି ଆସ୍ମା ବୋଲି। ତ ବହୁତ ହି ଭିଡ଼ ଥିଲେ, ବୋଲବମ୍ ବାଲେ ବି ଆସିଥିଲେ। ତ ଆମେ ଏଇଟା ଆଗକେ ଯିବାରଟା ଷ୍ଟାର୍ଟ କଲୁ। ଆଉ ଟିକେ ସେଫ୍ଟି ହିସାବରେ ଯିବାର୍ କେ ପଡୁଥିଲା, କେଁ ହେଲା ଯେ ପଥର ମାନେ, ଛଡ଼ ମାନେ ହେନ୍ତା ବାହାରିଥିଲା ନା, ତ ଫିର୍ ତାର୍ ସାଙ୍ଗେ ଫିର୍ ଛୁଆମାନଙ୍କୁ ନେଇକିରି ଯିବେ ବେଲେ ଡବଲ ସେଫ୍ଟି ହିସାବରେ ଯିବାର୍ କେ ପଡ଼ବା, ନିଜକୁ ବି ଧ୍ୟାନ ଦେବାର୍ କେ ପଡ଼ବା, ଫିର୍ ଛୁଆମାନଙ୍କୁ। ଆଉ ବର୍ଷା ବି ହେଇଥିଲା ନା, ତ ସେଥିର୍ଲାଗି ବୋଲିକିରି ସେ ଜାଗା ଟିକେ ସଲିଲା ହିସାବରେ ହେଇଥିଲା। ତ ଆମେ ଏଇଟା ଆଗକେ ଗଲୁ, ଆପଣମାନେ ବି ଦେଖୁନ୍, ଏନ୍ଜୟ କରୁନ୍। ବେଶୀ ତ ବୋର୍ ନାଇଁ କରେ, କଥା କହିକିରି ବେଶୀ ବୋର୍ ନାଇଁ କରେ। ତ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। तेरी आस ही दिल को हमें शुमार है। So baby, pull me closer in the backseat of your Rover that I know you can't afford. Bite that tattoo on your ଆଉ ଏଇଟା ଦେଖୁନ୍, ଆମେ ପଲେଇ ଆସ୍ଲୁନ ସେ ଜାଗାକେ। ତ ମଝି ଟିକେ ଗ୍ୟାପ୍ ଥିଲା ବେଲେ ବେଶୀ ଭିଡ଼୍ ନାଇଁ ଥାଇ, ଚାଲବାର୍ କେ ପଡୁଥିଲା ବୋଲି। ଆଉ ଯେନ୍ ଜାଗାକେ ଇଟା ଆଏଲୁନ, ସେନୁ ବହୁତ ଭିଡ଼୍ ଥିଲା। ଆଉ ଆସ୍ଲା ବେଲେ ତ ବହୁତ ଭଲ୍ ଲାଗୁଥିଲା, ପୁରା ବର୍ଷା ପାଗ୍ କରିକିରି ପବନ ବାଗି ଦେଇକିରି ଭଲ୍ ଲାଗୁଥିଲା। ତାପରେ ଖରା ଯେନ୍ କଲା, ପୁରା ହାଲତ ଖରାପ୍ ହେଇଯାଇଥିଲା। ଆଉ ହେନ୍ତେ ବି ମୋର୍ ଉପାସ ଥିଲା ତାର୍ ସାଙ୍ଗେ, ତ ଆଉ ପୁରା ହାଲତ ଖରାପ। ଆଉ ଯେନ୍ ଇଟା ଜାଗା ଯାଉଛୁ, ସେଟା ଟିକେ ରାସ୍ତା ଛୋଟ୍ ଥିଲା ନା, ଆଉ ଭିଡ଼୍ ବି ବହୁତ୍ ଥିବେ, ତ ଯିବାର୍ ଲାଗି ପ୍ରୋବ୍ଲେମ୍ ହଉଥିଲା। ଆଉ ରାସ୍ତା ଦେଖୁନ୍ କେନ୍ତା ଥିଲା ଯେ ବର୍ଷାର୍ ଲାଗି ପୁରା ପେନ୍ ହେଇଯାଇଥିଲା, ତ ସେ ଜାଗାଟା ସର୍ଲୁ ଥିଲା, ତ ଦେଖିକିରି ବି ଡର୍ ଲାଗୁଥିଲା। ଆଉ 18 ତାରିଖ ଜଣେ ଇନୁ ଗାଧିକିରି ବି ଜଣେ ପଡ଼ିଛନ୍, ଆଉ 19 ତାରିଖର ସକାଲେ ବି ଜଣେ ପଡ଼ିଛନ୍ ବୋଲିକିରି କହୁଥିଲେ। ତ ଯେନ୍ ମାନେ ବି ଗାଧୁଛନ୍ କି ତାମାନେ ଯାଉଛନ୍ ସେ ଜାଗାକେ, ତ ଟିକେ ଦେଖିକିରି ଗାଧବେ ଆଉ ଯିବେ, ଫଟୋ ଫୁଟା ଏଇଟା ସେଟା ହେବେ। ଏନ୍ତା ଜାଗାରେ ପ୍ରୋବ୍ଲେମ୍ ଏ। ତ ବହୁତ୍ ଉତ୍ପାତ ବି ହଉଛନ୍, ଯେନ୍ ମାନେ ନାଇଁ ମାନବାର୍, ସେମାନେ ହେନ୍ତି ଜାନୁଛନ୍ ଏନ୍ତା ହଉଛେ ଅସୁବିଧା ବୋଲିକିରି, ଫିର୍ ବି ସେଇ ଜିନିଷ୍ ମାନେ କରୁଛନ୍ ରିପିଟ୍। ଆଉ ଦେଖୁନ୍, ଭ୍ୟୁ ଦେଖୁନ୍ କେନ୍ତା ମସ୍ତ ଲାଗୁଛେ, ତ ଆପଣମାନେ ଦେଖିକିରି ଏନ୍ଜୟ କରୁନ୍। चाहे दुख हो, चाहे सुख हो, दिल ने तुझको ही पुकारा। तूने हमको है बनाया, तूने हमको है संवारा। जहाँ को तो रब का है, हमें तेरा है सहारा। बस तेरा साथ हो, चाहे जो बात हो, बस तेरा साथ हो, चाहे जो बात हो, तेरे कहने से कर जाएंगे। रे फकीरा मान जा, रे फकीरा यूं न जा, आजा तुझको पुकारे तेरी परछाइयाँ, रे कबीरा मान जा। ये भी न जाने, वो भी न जाने, रोके रंग नैना जाने। ଆସ୍ଲୁ ନ ବେଲେ ଯେନ୍ ଝରଣା ଝରୁଥିଲା, ସେଥିର୍ ଉପର୍ ଭାଗ୍ଟା ଏ ଇଟା। ତ ଏନ୍କେ ପଲେଇ ଆସ୍ଲୁ, ଆଉ ଖାନା ପିନା ଧରିକିରି ଘରୁ ଆଇଥିଲି, ତ ସେଟା ଖାନା ପିନା କଲି। ଅନ୍ନ ଭୋଗ ଦେବେ ବୋଲି ତ ନାଇଁ ଜାନିଥି, ହେଥିର୍ ଧରିକିରି ଆଇଥିଲି। ତ ଖାନା ପିନା କଲି, ମଜାମସ୍ତି କଲୁ, ଫଟୋ ହେଲୁ। ଆଉ ବାଦଲିଆ ଖରା କହୁଥିଲା, ତ ବାଦଲିଆ ଖରା ତ ବେଶୀ ଯାଏସି। ଆଉ ଗଛ ତଲେ ବସିକିରି ଖାନା ପିନା କଲି, ମସ୍ତ ଲାଗୁଥିଲା, ପବନ ଟିକେ ଟିକେ ଦଉଥିଲା, ଭଲ୍ ଲାଗୁଥିଲା। ଆଉ ତଲଥିରୁ ନା ଉପରଟା ବେଶୀ ଟିକେ ଭଲ୍ ଲାଗୁଥିଲା, ବେଲେ ସେଫ୍ଟି ହିସାବରେ ଲାଗୁଥିଲା। ସେଟା ତ ଯିବାର୍କେ ବି ଡର୍ ଲାଗୁଥିଲା, ଯେନ୍ ଋଷୁ ପେନ୍ ପଡୁଥିଲା ଆଉ ସଲିବାର୍ ଜାଗା ହିସାବରେ ଥିଲା ଯେ, ତ ଆମେ ତ ପେନ୍ ଭିତରକେ ନାଇଁ ଯାଇ, ଖାଲି ବାହାରେ ଟିକେ ଟିକେ ଫଟୋ ହେଇକିରି ପଲେଇ ଆସ୍ଲୁ, ଦେଖିକିରି ହେ ବସିକିରି ଭଗବାନଙ୍କର ଦର୍ଶନ କରିକିରି। ଆଉ ଏଇଟା ଦେଖୁନ୍, ଅନ୍ନ ଭୋଗ ଦିଆ ହଉଛେ ଲାଷ୍ଟକେ। ଆମେ ଖେଲୁ, ଆଉ ମୁଇଁ ତ ଖେଲି, ଅନ୍ନ ଭୋଗ ପାଇଲି, ଭଗବାନଙ୍କର ପ୍ରସାଦ ପାଇଲି, ଖେଲି, ଆଉ ଲାଷ୍ଟକେ ଆମେ ଫେର୍ ରିଟର୍ନ କଲୁ ଘରକେ। I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା। ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଯେନ୍ ମାନେ ନାଇଁ କରି। ଆଉ ନେକ୍ସଟ ଭିଡ଼ିଓକେ ଫେର୍ ଥରେ ମୁଇଁ ଆପଣମାନଙ୍କର ସାଙ୍ଗେ ଦେଖାମି, ତ ସେଥି ଟାଇମ୍ ତକ୍।